Hello viewers, hi, welcome to my new vlog. ଦେଖନ୍, ଆମେ ସକାଲୁ ଇଟା ଷ୍ଟାର୍ଟ କଲୁ ଚା ଟିଫିନରୁ। ଚା ଟିଫିନ ବଲାନୁ। ଚା ଟିଫିନ। ଟିଫିନ କାଣା ହେଇଛେ କହିଦିଅ। ଦୀପା ଦେଖନ୍ ଚକେଲ ବନେଇଛନ୍, ଦେଖନ୍। ଟିଫିନ କାଣା ହେଇଛେ? ଚକେଲ ବନେଇଛନ୍। ଅଟା ଚକେଲ। ଅଟା ଚକେଲ। ଚାଲ, ଟିଫିନ ଆରମ୍ଭ କର୍ମା। ଏକ୍ଚୁଆଲି ଜାନଲ ତ, ଜାନଲା ଲୋକ୍ ସାଙ୍ଗେ ଖାଇବାର ମଜା ଅଲଗା ଅଛେ। ଡିଫରେନ୍ସ ହେ, ଡିଫରେନ୍ସ ହେ। ବହୁତ ବଢ଼ିଆ, ଏକ୍ସଲେଣ୍ଟ। କେନ୍ କେନ୍ ମାନେ ଆମର୍ ଭିଡ଼ିଓକେ ଦେଖସ, ପ୍ଲିଜ୍ ଭିଡ଼ିଓକେ ଗୁଟେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ। କମେଣ୍ଟ ତ କରବା କଥା ବୋଲନ୍, କିଛି ଭୁଲ ଭାଲ ବି ହେଇପାରେ, ଭୁଲ ଭାଲ ହେଲେ କମେଣ୍ଟ ବି କରନ୍। ଯେନ୍ ମାନଙ୍କର ବି କିଛି ଗୁଟେ ଡାଉଟ୍ ଅଛେ। ଖାଇସାରୁଁ, ଫେର୍ ଥରେ ଦେଖାମା ଭ୍ଲଗ୍ ଭିତରେ। ଦୀପା, ସେ ଦାଦା ଫୋନ୍ କରିଥିଲେ କି କହୁଥିଲେ ପଇସା ନାଇଁ ନା, ପଇସା ଟଙ୍କା 200 ପଠେଇ ଦେଇଥିବ କହୁଥିଲେ। ହାଁ? ଭାବ୍ ତ, ଏନ୍ତା ଟାଇମ୍ ନେ ନିକେ ଟଙ୍କା 200 ଦେବାଟା ବି ବେଶୀ କଷ୍ଟର କଥା ଏ। ସେମାନେ ଜାନବାର୍ କଥା ବଡ଼ ଲୋକେ। କାମ୍ ଧନ୍ଦା କରଲେ କାମ୍ ଧନ୍ଦା କିଛି ନାଇଁ କରବାର୍। ବେକାର ବେକାର ଖାଇ ଖାଇ ବୁଲୁଛନ୍। ଆର୍ ଅସୁବିଧା ହେଲେ ଦିଅ 100, 200। ଆପଣମାନେ ବି ଜାନୁଛନ୍, ହେଁ, କି ଏନ୍ତା ଟାଇମ୍ ନେ ଦେବାଟା ଟଙ୍କା 200 କି 400 ମାଗଲେ ବେଶୀ କଷ୍ଟ, ଯେହେତୁ ଇଟା ଶ୍ରାବଣ ମାସ ଏ। ଟାଇମ୍ରେ ବହୁତ କଷ୍ଟ। ନାଇଁ, ସେମାନେ ନିଜେ କାମ୍ ଧନ୍ଦା କରତେ କି କାଣା କରତେ, ପଇସା ନାଇଁ ମିଲତା। ପରିଶ୍ରମ କଲେ କେନ୍ ଜାଗାରେ ପଇସା ନାଇଁ କି, ବାକି ସେମାନେ ବୁଲି ବୁଲି ଖାଇ ଖାଇ ଦିନ କଟେଇ ଦଉଁ ବୋଇଲେ ତ ନାଇଁ ହୁଏ ନା। ଆର୍ ସେ ଆଜି ସେ ଆମର୍ କାଣା ଯେ ଆମର ସେ ଭଞ୍ଜା ଘରଟା ଗୁଟେ ବି ତାଙ୍କର୍ ଗୋଟେ କାଣା ଯେ ରାସନ କାର୍ଡ଼ ଗୁଟେ ନୂଆଟା ବନାବାର ଅଛି। ମୁଇଁ ବ୍ଲକ୍‌କେ ଯିମି, ବ୍ଲକ୍‌ରେ ବି। କାଲି ଯାଇଥିଲ ଯେ ନାଇଁ ହେଲା? କାଲି ଯାଇଥିଲି ବି, କାଲି ନାଇଁ ହେଇପାରଲା। ତାକର୍ ଯେନ୍ଟା I scanning କରବା କଥା, I scanning ନାଇଁ ହେଇ, ସର୍ଭର ଯେହେତୁ ଡାଉନ୍ ଥିଲା। ଫେର୍ ଆଜି ଥରେ ଆର୍ ଯିବାର ପଡ଼ବା। ସେମାନେ ଆସିକିନା କଲେ ନାଇଁ ହୁଏ? ନାଇଁ ହୁଏ ପରେ, ସେମାନେ ହେଲେ କିଛି ଆଇଡ଼ିଆ ନାଇଁ ନା, ବ୍ଲକ୍‌ରେ ସେମାନେ କାଣା ହେଲେ କାହାକେ ଭେଟବାରଟା, କାହାର ପାଖେ ହେଇପାରବା, କିଏ ନାଇଁ ନା। ତ ନିହାତି ବି ଭାଇ ଜାନିଥିଅନ୍ କି ଆଜିକା ଡେଟ୍‌ରେ ତମେ ଯେତେ ବି ପଢ଼ିଥିଲେ ନାଇଁ ହୁଏ କି ବ୍ଲକ୍ ମାନେ ପଞ୍ଚାୟତ ଅଫିସ୍ ନିହାତି କିଏ କାଣା ଅଛେ, ବ୍ଲକ୍ ଅଫିସର କିଏ ଅଛେ, ପଞ୍ଚାୟତରେ ମାନେ କି GRS କିଏ ଅଛେ, ନିହାତି ଜାନବା କଥା, ଚିହ୍ନାର ପରିଚୟ ହେବାର କଥା। ଯେହେତୁ ଆମର୍ ଆଜିକା ଡେଟ୍‌ରେ ସବୁବେଲେ କାମ ପଡ଼ୁଛେ, ତମେ ଯାଇକରି ତାକର୍ ପାଖେ କିଛି ବି ଅସୁବିଧା ହେଲେ ଜଣାଇ ପାରବ। ମୁଇଁ ଭାବି ନି ପାରବା। ତୁମର ରାନ୍ଧବାର ଷ୍ଟାର୍ଟ ହେଇଗଲା? ହଏ, ରାନ୍ଧୁଛେ ନା, ଚୁଲ୍ ଲଗେଇଛେ। ଚୁଲ୍ ଲଗେଇଛେ। ଚୁଲ୍ ଲଗେଇଛ? ହଏ, ଏବେ। ଚୁଲ୍ ଲଗେଇଛେ। କାଣା ତରକାରୀ ରାନ୍ଧମା? ତରକାରୀ ତ ହେନ୍ତା ବି ଅଛେ, ଶାଗ୍ ତୁନ୍ ମାନେ ବି। ଓକେ। ଶାଗ୍ ତୁନ୍ ମାନେ ବି ଆଜି ଅଛେ, କାଲି ତ ବଜାରରୁ ଆନିଛ। ହଁ। ସେଥିର୍ ଲାଗି ଅଛେ, କାଣା ରାନ୍ଧମା ବୋଲଛେ। ଦେଖ ଆମର୍ ଶାଗ୍ ତୁନ୍। ଅଛେ, କୁବି ଅଛେ, ତାପଛେ ମାଖନ୍ ଅଛେ, ବାଇଗଣ ଅଛେ, ଆଲୁ ଅଛେ। ଜାନା ବି ରାନ୍ଧମା। ଓହୋ, ଶାଗ୍ କଟା ଆରମ୍ଭ ହେଇଗଲା କେଁ? ହଏ, କଇଁସି କୁମଡ଼ା। ଏଇଟା ତ ଆମର ମାଖନ୍ ବି କହେସନ୍ ବୋଲନ। ମାଖନ୍ କହେସନ୍? ମାଖନ୍ ବି କହେସନ୍ ଯେ ଆମେ ଏଟା କୁମଡ଼ା କହେସୁଁ। ଲୋକ୍ ମାଖନ୍ କହେସନ୍ ଏଟା। କାଲି ରାନ୍ଧିଥିଲି ଯେ କେନ୍ତା ଲାଗଲା? ଭଲ୍ ଲାଗଲା କି ନାଇଁ ଲାଗି? କେ ରାନ୍ଧିଥିଲା ଏଟା ଭଲ୍ ଲାଗଲା କେନ୍ତା? ଭଲ୍ ଲାଗଲା ଯେ। ଇଟା ଖାଲି କିଛି ନି, ମସଲା ବେସର କିଛି ବି ନି ଦେବ। ତାପଛେ ଏମିତି ପରଜବ ବେଲେ ଭଲ୍ ଲାଗ୍ସି। ହଁ। ସନ୍ତୁଲା ଯେନ୍ଟା। ଯେଟା ଦୁଇ ଲୋକକେ ହେବା କେଁ? ହେବା ନା। ହେବା। ଆକ୍ଚୁଆଲି ମାଖନ୍ ଟିକେ ବେଶୀ ଇଟା ମାନେ କି ଜଏନ୍ ବେଶୀ ହେସି କାଁ? ହଏ। ହେଁ? ହଏ। ହଏ। ଇ ଯେନ୍ ତା ଉପର ଛାଲିକେ ବି କିନି, ହଁ। ଇ ଛାଲିକେ ବି ଲୋକ୍ ଲଗାସନ୍, ବାକି ମୋକେ ଭଲ୍ ନାଇଁ ଲାଗେ ବୋଲିକି ମୁଇଁ ନାଇଁ ଲଗାଏ। ଓ, ଛାଲି ବି ଖାଇସନ୍ ଉପରଟା? ହଁ, ଲଗାସନ୍। ପାଚଲେ ବି କିନି, ଇ ପାଚି ଗଲେ ଯେନ୍ଟା ଯେ ଇଟାକେ ଚୁଣା ଚୁଣି କରି କରି ଯଦି ତରକାରୀ କଲେ କେନ୍ତା ଭଲ୍ ଲାଗ୍ବା? ତରକାରୀ କଲେ ବି ଭଲ୍ ଲାଗ୍ବା, କଇଁସିଟା ତରକାରୀ ଭଲ୍ ଲାଗ୍ବା କହ ତ। ଆର୍ ଇ ପାଚଲାଟା ହିଁ କିନି ଖଟା ହିଁ କରବ, ପାଚଲାଟାକେ ଆମିଲିଆ, ଆମିଲ୍ କରବ କି ଖଟା କରବ ବେଲେ ହେବା। ତା ପଛେ ତରକାରୀ ରାନ୍ଧଲେ ସେଟା ପାଚଲାଟା ନାଇଁ ହୁଏ ନା। ଇଟା ବେଲେ କାଣା କି କଇଁସିଟା ତରକାରୀ କଲେ ଭଲ୍ ଲାଗ୍ବା। ଇଥିନେ କିନି ଇଟା ମଟର ଚନା ଟିକେ ପକାବ, ତା ପଛେ ବାଇଗଣ ଟିକେ ପକାବ, ଜାନିଛ କିନି? ଫୁଲକୁବି ଟିକେ ପକାବ, ଚଣା ଟିକେ, ସବୁ କିଛି ମିକ୍ସ କରିକିନି ଘାଣ୍ଟ ତରକାରୀ କଲେ ଭଲ୍ ଲାଗ୍ବା। ଆର୍ ଟମାଟୋ ଟିକେ ଅଧିକା ପଡ଼ିଥିବାର ଅଛି। ତେବେ ଯାଇକରି ଟେଷ୍ଟ ଲାଗ୍ବା। ଓକେ। ତମେ ବାକି କେବେ ନାଇଁ ଦେଖବାର୍ ତ ନାଇଁ କେଁ? ରାନ୍ଧବାଟା ଦେଖିଛ? ଦେଖିଛେଁ। ଦେଖିଛ ବୋଲସନ୍, କେତେବେଳେ ଦେଖିଛ? ହଁ, ଘୁଚ, ତେଲ୍ ଛିଟକୁଛେ। ଘୁଚ ତ। ଭଲେ ପାଖେ ନେଇଥିଲ, ତ ମୁହେଁ ପଡ଼ା। ବାଃ, ହେନ୍ତି କିନା ଛିକୁଛ। ବ୍ଲାକ୍ ବ୍ଲାକ୍ ଦିଶି ଯାଉଛେ ଆଡ଼େ। ହଁ? କଲା ଦିଶୁଛେ ବେଶୀ ଭିଡ଼ିଓ। 1 ଚାମଚ, 2 ଚାମଚ, ଏଇଟା କାଣା? ନୁନ୍। ନୁନ୍। ନାଇଁ ରହିପାରେ ମୁଇଁ ବୁଆ ଥୋନା। ରହି ନାଇଁ ପାର। ନାଇଁ ରହିପାରେ। ପହେଲା କାଣା ଦେଲ? ତେଲ୍ ଟିକେ ଦେଲି, ଲେସୁନ୍ ପକାଲି, ଲେସୁନ୍ ଲାଲ୍ ହେଲା ପରେ କିନି ମରିଚ ପକେଇଦେଲି। ମରିଚ ପକାଲା ପରେ ହିଁ କୁନ୍ଦୁରା ଯେନ୍ଟା କାଟିଥିଲି, ତାକେ ପକେଇଦେଲି। ତାପଛେ ନୁନ୍ ଟିକେ ଦେଇଦେଲି, ତାର ଟିକେ ଜଷ୍ଟ ଟିକେ ପୁରା ପାଏନ୍ ଦେଲି ସିଝବା ଲାଗି। ତାପରେ ସନ୍ତଲା ହେଇଯିବା। ବେସ୍। ରେଡ଼ି ହେଇଗଲା, ରେଡ଼ି। ରେଡ଼ି। ଦେଖୁଛ ତ। ଓକେ, କୁମଡ଼ା ସନ୍ତଲା। ରେଡ଼ି ହେଇଗଲା। ରେଡ଼ି ହେଇଗଲା।